ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା ଆପଣମାନେ ସବ୍ ଭଲ୍ ଥିବେ, ମୁଇଁ ବି ଭଲସେ ଅଛେଁ। ଆଜି ଡାଇରେକ୍ଟ ପଏଣ୍ଟକେ ଯିମା, ମୁଇଁ ଗୁଟେ କଥାଟେ କହେବାର୍ ଲାଗି ଚାହୁଁଛେଁ। ଆମର୍ ସ୍ୱାଧୀନତା ସଂଗ୍ରାମରେ ଓଡ଼ିଶାର କେତେ ଜଣ ମହିଳାମାନେ ସ୍ୱାଧୀନତା ସଂଗ୍ରାମୀମାନେ ଅଛନ୍, ଆପଣ ତାକର୍ ନାଁ ମାନେ ଜାନିଛନ୍ କେଁ? ଓଡ଼ିଶାର କେନ୍ସି ଇତିହାସରେ ଆର୍ କେନ୍ସି ଥି? ମାନେ ଡାଇରେକ୍ଟ ପୁରା ଇଂରେଜମାନଙ୍କର ସାଙ୍ଗେ ମାଲ୍ ଲଢ଼ିଥିବାର, ଏନ୍ତା ଯୁଦ୍ଧ ବାଗିର ପରିସ୍ଥିତି ହେଇଥିବାର କେତେ ଜଣ ଅଛନ୍ ଜାନିଛନ୍ କେଁ? ଖାଲି ଜଣେ ଅଛନ୍, ମୋର୍ ଯାହା ଅନୁମାନ ଇରମର ପରୀ ବେଉଆ ବୋଲିକିରି ଗୁଟେ ଅଛନ୍, ଯାହାକି କି ସରକାରୀ ହିସାବେ ସେ ସ୍ୱୀକୃତି ପାଇଛନ୍। କିନ୍ତୁ ମତେ ଦୁଃଖର ସହିତ କହେବାର୍କେ ପଡୁଛେ, ଆମର୍ ସୋନପୁର ଜିଲ୍ଲାରେ, ଆମର୍ ସୋନପୁରର ଏନ୍ତା ଜଣେ ଅଛନ୍, ଯେ କି ସେ ପର୍ଦା ଉଢ଼ାଲେ ରହିଯାଇଛନ୍। ସେ ଇଂରେଜମାନଙ୍କର ବିରୋଧରେ ଏନ୍ତା କାରନାମା ମାନେ କରିଛନ୍, ଏନ୍ତା କିଛି ତାକର୍ ନାଁରେ ଇତିହାସ ଅଛେ, ଯେନ୍ଟା କି ଆମେ ପାସରି ନେଇଯୁଁ, ଯେନ୍ ଆର୍ ତ ଆର୍ ପାସରିବାର କଥା ଛାଡ଼, ତାକର୍ ଅରିଜିନାଲ ଫଟୋଟେ ଆଜ୍ ତକ୍ ଆମର୍ ପାଖେ ନାଇନ। ତାକର୍ ନାଁ ହଉଛେ ଗୁରବାରୀ ମେହେର। ହଁ ଆଜ୍ଞା, ପଶ୍ଚିମ ଓଡ଼ିଶାର ପହେଲା ସ୍ୱାଧୀନତା ସଂଗ୍ରାମୀ ମହିଳା ସେ ହଉଛନ୍ ଗୁରବାରୀ ମେହେର। ଗୁରବାରୀ ମେହେର ଏନ୍ତା ଲୋକଟେ ଆନ୍ ସେ, ତାକର୍ ବିଷୟରେ ଓହୋ ହୋ, ଆମେ ପୁରା କିଛି କିଛି ଜାନି ନାଇଁ ପାରବାର୍, କିଛି କହି ନାଇଁ ପାରବାର୍। ମୁଇଁ ତାକର୍ ବାବଦରେ କିଛି କିଛି କହେମି, ଆଉ ସରକାରକୁ ଅନୁରୋଧ କରୁଛେଁ, ଭାଷାବିତ୍‌ମାନଙ୍କୁ ଅନୁରୋଧ କରୁଛେଁ, ଗବେଷଣା ଲୋକକୁ ଯେନ୍‌ମାନେ ଗବେଷଣା କରୁଛନ୍ ତାହାକୁ ବି ଅନୁରୋଧ କରୁଛେଁ, ସେମାନେ ଇ ବାବଦରେ, ଗୁରବାରୀ ମେହେର ବାବଦରେ ଟିକେ କିଛି ଗବେଷଣା କରୁନ୍, ତାକର୍ ତଥ୍ୟ ଟିକେ ଆନୁନ୍, ତାକର୍ ଡାଟା ସବୁ ରଖୁନ୍ ଟିକେ, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶା ଲାଗି ଗୁଟେ ଗର୍ବର କଥା ଏ। ମୁଇଁ ବହୁତେ ସ୍ୱାଧୀନତା ସଂଗ୍ରାମୀମାନଙ୍କର ଜୀବନୀ ପଢ଼ିଥିଲି, ଆରୁ ଆମର୍ ଇ ଘରତରାଟା ମାନେ ବିନୀତପୁର, ଏ ଆମର୍ ବିନକାର ଜଣେ ଏନ୍ତା ସ୍ୱାଧୀନତା ସଂଗ୍ରାମୀ ଗୁରବାରୀ ମେହେର, ତାକର୍ ବିଷୟରେ ମୁଇଁ ନାଇଁ ଜାନିଥାଇ, ମତେ ବହୁତ ଖରାପ ଲାଗୁଛେ। ତ ଆଜ୍ଞାମାନେ, ମୁଇଁ ଆଜି ତାହାକୁ ଆପଣମାନଙ୍କୁ ତାଙ୍କର୍ ବିଷୟରେ କିଛି କହେମି। ଆଘର୍ ଯେନ୍ ବିନୀତପୁର ଥିଲା, ବିନକାରେ ଗୁଟେ ମେହେର ଭୁଲିଆ ପରିବାରରେ ଜନ୍ମଗ୍ରହଣ କରିଥିଲେ ଗୁରବାରୀ ମେହେର। ଜାନଲେ, ଯେତେବେଲେ ବି ଇହାଦେ ବି ଆଜ୍ ତକ୍ ବି ଆମର୍ ପଶ୍ଚିମ ଓଡ଼ିଶାରେ, ଖାସ୍ କରିକି ଆମର୍ ସୋନପୁର ଜିଲ୍ଲାରେ, ମୁଇଁ ଆମର୍ ଗାଁର କଥା କହୁଛେଁ, ଯେତେବେଲେ ଯେନ୍ ଅନ୍ୟାୟ ଅତ୍ୟାଚାର ହେସି ନା କେଁ, ପୁରା ସବୁ ଘରୁ ଆବାଜ ମାନେ ବୁଢ଼ା ମାନେ କହେସନ୍ ତେଲ୍, ଇହାଦେ ବି କହୁଛନ୍ ତେଲ୍ ଯେ "गुरबारी मेहर करे पुकार, बंद करो ये अत्याचार।" ଭଲ୍ କରି ସୁନ୍ ରଖୁନ୍ ଆଜ୍ଞା, "गुरबारी मेहर करे पुकार, बंद करो ये अत्याचार।" ଯେତେବେଲେ ବି ଅନ୍ୟାୟ ଅତ୍ୟାଚାର କାହାର ଉପରେ ହେସି, ମେହେଜି ମାନେ, ବୁଢ଼ୀ ମାନେ ଇହାଦେ ବି କହେସନ୍ ଆମର୍ ଅଞ୍ଚଲେ, "गुरबारी मेहर करे पुकार, बंद करो ये अत्याचार।" ତ ମୁଇଁ ନାଇଁ ଭାବି ପାରୁଥାଇ ଏତ୍କି ଦିନ ଯାକ ଇ ଗୁରବାରୀ ମେହେରଟା କିଏ? ଗୁରବାରୀ ମେହେର କିଏ ଆନ୍? କେନ୍ତା ଆନ୍? କେହେଲେ "गुरबारी मेहर करे पुकार, बंद करो ये अत्याचार"? ଗୁରବାରୀ ମେହେର କିଏ? ତାର୍ ବିଷୟରେ କହେମା। ସ୍ୱାଧୀନତା ସଂଗ୍ରାମର ପ୍ରଜାମଣ୍ଡଳ ଆନ୍ଦୋଳନ ଗୁଟେ ଥିଲା, ଆପଣମାନେ ଜାଣିଥିବେ ପ୍ରଜାମଣ୍ଡଳ ଆନ୍ଦୋଳନ। ସେ ପ୍ରଜାମଣ୍ଡଳ ଆନ୍ଦୋଳନ ମାନେ ଗଡ଼ଜାତ ଅଞ୍ଚଳର ଆମର ରାଜାମାନେ, ଆଜ୍ଞାମାନେ, ଆପଣମାନେ ଜାଣିଥଉନ୍ ଆଗରୁ, ଗଡ଼ଜାତ ଅଞ୍ଚଳର ରାଜାମାନେ ଆମର ସବୁ ପ୍ରକାର, ବିଭିନ୍ନ ପ୍ରକାର ଟ୍ୟାକ୍ସ, କର ମାନେ ଦଉଥିଲେ। ଧାନରଟା, ଡିହିରଟା, ଜମିରଟା, ତୁମେ ଜାଣା ବି କରବ ତାର କର ଦେବ। ଆର୍ ସେ ରାଜାମାନେ ନେଇକିରି ଇଂରେଜମାନଙ୍କୁ ଦଉଥିଲେ। ତ ସେ ଇଂରେଜମାନେ ହେଥିର୍ ଲାଗି କେନ୍ସି ରାଜାକେ ବିରୋଧ ନାଇଁ କରୁଥାଇ। ରାଜାମାନେ ତାକର ଜାଣା ବେଲେ ଇଂରେଜମାନେ ସବୁ ପ୍ରକାର କର ତାହାକୁ ଦଉଥିଲେ। ମୁଇଁ କହେମି 1938 ମସିହାର କଥା, ମାନେ ଡିସେମ୍ବରରେ ସୁବର୍ଣ୍ଣପୁରରେ ଆଜ୍ଞା ଆମର ପ୍ରଜାମଣ୍ଡଳ ଆନ୍ଦୋଳନଟା ଗଠନ ହେଇଥିଲା। ଗୁଟେ ମାନେ ପ୍ରଜାମଣ୍ଡଳ କମିଟିଟେ ଗଠନ ହେଇଥିଲା। ଆର୍ ତାର ସଭାପତି ଥିଲେ ଭୀମସେନ ଭୋଇ। 1938 ମସିହାରେ ଡିସେମ୍ବର ମାସେ ଏଇଟା ଗଠନ ହେଇଥିଲା ପ୍ରଜାମଣ୍ଡଳ ଆନ୍ଦୋଳନ କମିଟି ଗୁଟେ। ଆର୍ ସେ କମିଟିର ସଭାପତି ଥିଲେ ଭୀମସେନ ଭୋଇ। ଆଉ ସେ ଟାଇମରେ ଆମର ସୋନପୁର, ସୁବର୍ଣ୍ଣପୁର ଗଡ଼ଜାତର ରାଜା ଥିଲେ ସୁଧାଂଶୁ ଶେଖର ସିଂଦେଓ। 1938ର କଥା ମୁଁ କହୁଛେ ଆଜ୍ଞା। ସେତେବେଲେ ଆଜ୍ଞା ଆମର ପ୍ରଜାମଣ୍ଡଳର ନେତା ହିସାବେ କେତନି କେତେ ଲୋକ ଆମର ସୋନପୁରର ଥିଲେ, ଲକ୍ଷ୍ମଣ ଶତପଥୀ, ରାମ ଶତପଥୀ, ମୋହନ ମିଶ୍ର, ଚତୁର୍ଭୁଜ ମିଶ୍ର, ପୀତାମ୍ବର ଭୋଇ, ଆଉ କେତନି କେତେ ଲୋକ ଏନ୍ତିକରି ମିଶିକରି ପ୍ରଜାମଣ୍ଡଳ ଗୁଟେ ଗଠନ କରିଥିଲେ। ଆଉ ସବୁଠୁ ବଡ଼ କଥା ହେଲା ଆଜ୍ଞା, ଆମର ବିନକାରେ, ଆମର ସୋନପୁର ଜିଲ୍ଲାରେ ବିନକାରେ ପହେଲା ଆନ୍ଦୋଳନ ହେଇଥିଲା ପ୍ରଜାମଣ୍ଡଳ କମିଟି ତରଫରୁ ଇଂରେଜମାନଙ୍କର ଆର୍ ଗଡ଼ଜାତ ରାଜାମାନଙ୍କର ଏଗେନ୍ଷ୍ଟରେ। ଆର୍ ତାର ମୁଖିଆ ଥିଲେ ମେହେର ମାନେ, ଭୁଲିଆ ମାନେ। ଆର୍ କଥାଟା ହଉଛେ, ଭୁଲିଆ ମାନେ ଯେନ୍ ରସି ଯେନ୍ ଆନୁଥିଲେ, ତାକର ଯେନ୍ ସୂତା ଯେନ୍ ଆନୁଥିଲେ, ସେ ସୂତାର କର୍ ଦେବାର ବିରୋଧ କରିକରି ସେଟାକେ ଭୁଲିଆ ଆନ୍ଦୋଳନ ବି କୁହାଯାଇପାରେ ଆଜ୍ଞା ମାନେ। ମାନେ ସେ ପ୍ରଜାମଣ୍ଡଳ ଆନ୍ଦୋଳନକେ ଆମର ସୋନପୁର ଜିଲ୍ଲାରେ ଆମେ ଭୁଲିଆ ଆନ୍ଦୋଳନ କହେଲେ ବି ଅତ୍ୟୁକ୍ତି ନାଇଁ ହୁଏ, ଭୁଲ ନାଇଁ ହୁଏ। ଭୁଲିଆ ମାନଙ୍କରନୁ ସେ ଆନ୍ଦୋଳନଟା ମୂଳ ହେଇଥିଲା। ଭୁଲିଆ ମାନେ ତାକର ସେ କପଡ଼ା ବୁନବାର ଲାଗି ଯେନ୍ ସୂତା ଆନୁଥିଲେ, ସେ ସୂତାର କର ଦେବାର ବିରୋଧ କରିକରି ଭୁଲିଆ ଆନ୍ଦୋଳନ କରିଥିଲେ ବା ପ୍ରଜାମଣ୍ଡଳ ଆନ୍ଦୋଳନ କରିଥିଲେ। ପଲେଇ ଯିମା, ଏନ୍ତିକରି କେତନି କେତେ ଦୂର ଗଲା। ଆରୁ ଇ ସବୁ ଇ ଆମର ପ୍ରଜାମଣ୍ଡଳ ସଂଗଠନକେ ଆଗକେ ବଢ଼ାବାର ଲାଗି ଆମର ସବୁ ନେତାମାନେ ଯାଇକରି ସମ୍ବଲପୁରର ପ୍ରହ୍ଲାଦ ସେଠ ବୋଲିକରି ଜଣେ ଥିଲେ, ତାକର ଘରେ ମିଟିଂ କରିକରି ଆନ୍ଦୋଳନର ଯୋଜନା ମାନେ ସବ୍ ତିଆରି କରୁଥିଲେ। ସବୁ ଯୋଜନା ମାନେ ସେ ସମ୍ବଲପୁର ପ୍ରହ୍ଲାଦ ଲାଲଙ୍କର ଘରେ ତିଆରି ହେଇକରି ଆସିକରି କାର୍ଯ୍ୟକ୍ରମ କରାଯାଉଥିଲା। ତ ଏନ୍ତିକରି ଗଲା, କେତନି ଦିନ ଗଲା, ଇ ଆନ୍ଦୋଳନଟା ଯେତେବେଲେ ଉଗ୍ର ରୂପ ନେଲା, ଟିକେ ଏତକା ଟିକେ ଉଗ୍ର ରୂପ ନେଲା, ଏତକା ଟିକେ ଆନ୍ଦୋଳନ କରି ବସଲେ, ଯେ ଇଏ ସିଏ କରି ବସଲେ, ତ ସେ ଟାଇମରେ ଇ ଆମର ବିନକାରୁ ବାହାରଲେ ଗୁଡ଼ାଦୁ, ବଢ଼ିଆ ଲୋକ ଗୁଡ଼ାଦୁ ବାହାରଲେ। ସେମାନେ ହେଲେ ମୁରଲୀଧର ମିଶ୍ର, ନନ୍ଦଲାଲ ସେଠ, ସୋମନାଥ ସୁବୁଦ୍ଧି, ଅନାଦି ମେହେର, ଜଗଦୀଶ ପ୍ରସାଦ ଅଗ୍ରୱାଲ, ମାନେ ଇ ସବେ ପୁରା ବଢ଼ିଆ ଆନ୍ଦୋଳନ କଲେ ଆର୍ ତାହାକୁ ପୁଲିସ ବାନ୍ଧି ନେଲା। ପୁଲିସ ବାନ୍ଧି ନେଲା। ଇଟା ହଉଛେ 28 ଜାନୁଆରୀ 1947 ମସିହାରେ, 28 ତାରିଖ ଆଜ୍ଞା, ଇ ସମକୁ ପୁଲିସ ବାନ୍ଧି ନେଲା, ଇ ସମକୁ ପୁଲିସ ବାନ୍ଧି ନେଲା। ତ ଇ ସବୁ ଦେଖିକରି ଆମର ଗୁରୁବାରୀ ମେହେର, ଯେନ୍ଟା କି ଅନାଦି ମେହେରର ତାର ଆଈ ଆନ୍, ଅନାଦି ମେହେରକେ ଯେତେବେଲେ ବାନ୍ଧି ନେଲା ପୁଲିସ, ସେତେବେଲେ ଗୁରୁବାରୀ ମେହେର ସହି ନାଇଁ ପାରଲେ। ଆଉ 30 ତାରିଖ ସମକୁ ମେଲି କଲେ। ଗୁଟେ ଲେଡ଼ିଜଟେ ଆଜ୍ଞା, ଗାଁ ଗହଲିର ଗୁଟେ ଲେଡ଼ିଜଟେ, ସେ ଗାଁ ଗହଲିର ଲେଡ଼ିଜ ଏନ୍ତା ମତାଲା ଲୋକକୁ ଇଂରେଜ ସରକାରଙ୍କର ବିରୋଧରେ, ଗଡ଼ଜାତ ରାଜାମାନଙ୍କର ବିରୋଧରେ ଏନ୍ତା ମତାଲା, ଏନ୍ତା ମତାଲା ଯେ ସବୁଆଡ଼ୁ ମାତିଗଲେ ଲୋକ୍। ମେହେଜି କରି 20,000ରୁ ଏତକା ଲୋକ୍ ଜମା ହେଇଗଲେ, 20,000ରୁ ଏତକା ଲୋକ୍। ଆଉ ଇମାନେ ସଭେ 28 ଜାନୁଆରୀରେ, ଇମାନେ 30 ତାରିଖ, ସରି, 28 ତାରିଖ ଇତାକୁ ଜେଲ୍ ହେଲା, ଆଉ 30 ତାରିଖ ଇମାନେ ସବ୍ 20,000 ଲୋକ୍ ଯାଇକରି ଜେଲ୍କେ ଢୁକଲେ। ଭିଡ଼ିଓ କ୍ୱାଲିଟି ଟିକେ ନାଇଁ ଆବାର୍। ଜେଲ୍କେ ଢୁକଲେ, ଜେଲ୍ର ପୁଲିସ ମାନଙ୍କୁ ପିଟା ମରା ବନ୍ଧା ବନ୍ଧି କରି କରି ସବୁ କରି କରି ଏକଦମ ସବୁ ଯେନ୍ ଜେଲ୍ ଭିତରେ ଯାହା ଯାହା ଥିଲେ ସମକୁ ମୁକଲେଇ ଆନଲେ। ଆଶ୍ଚର୍ଯ୍ୟ କଥାଟେ ଆଜ୍ଞା, ଗୁଟେ ଲେଡ଼ିଜର ନେତୃତ୍ୱରେ, ଗୁରୁବାରୀ ମେହେରର ନେତୃତ୍ୱରେ 20,000ରୁ ଏତକା ଲୋକ୍ ଆର୍ ମେହାଜି ବିନକା ଅଞ୍ଚଳନୁ ଯାଇକରି, ଇ ଯେନ୍ ସୋମନାଥ ସୁବୁଦ୍ଧି, ଅନାଦି ମେହେର, ଜଗଦୀଶ ପ୍ରସାଦ ଅଗ୍ରୱାଲ, ମୁରଲୀଧର ମିଶ୍ର, ନନ୍ଦଲାଲ ସେଠ, ଇ ସମକୁ ମୁକଲାବାର ଲାଗି ଥାନାକେ ଯାଇକରି ଜେଲ୍କେ ଭାଙ୍ଗିକରି ସମକୁ ଧରି ଆନଲେ। ବିନକାର ଜୁନ୍ହାପଡ଼ାରେ 30 ଜାନୁଆରୀ 1947 ମସିହାରେ ସମକୁ ଆନଲା ପରେ ଗାଁରେ ଗୁଟେ ଗଜା ବଜା ବଜେଇ କରି, ତାର୍ ହୁଲାହୁଲି ଦେଇକରି ଗୁରୁବାରୀ ମେହେରକେ ପୁରା ଉପରକେ ପୁରା ଟେକି କରି ପୁରା ନଚା ଗୀତ ବାଦ୍ୟ ଚାଲଲା। ଆରେ ବାପରେ, ମୁକଲେ ଆନଲେ ସବୁ ଇଂରେଜ ମାନଙ୍କର ଜେଲରୁ ବୋଲିକରି। ଆଉ ସେ ଟାଇମରେ ପୁଲିସ ସାଙ୍ଗେ ତାକର ଧସ୍ତାଧସ୍ତି ହେଲା। ପୁଲିସ ଇତାକୁ ମନା କରୁଥିଲା। ଆଉ ବାୟୋନେଟ୍, ବାୟୋନେଟ୍ ବୋଇଲେ ଜାନିଛନ୍? ମାନେ ଇଂରେଜ ମାନେ ଯେନ୍ ପିସ୍ତଲ ବ୍ୟବହାର କରୁଥିଲେ, ଯେନ୍ ବନ୍ଧୁକ ବ୍ୟବହାର କରୁଥିଲେ, ବନ୍ଧୁକର ମୂଳରେ ଗୁଟେ ଲୁହାଟେ ରହେସି, ମାନେ ଚକୁଟେ, ବାୟୋନେଟ୍ ସେଟାକେ ବୋଲସନ୍। ସେଥି ଭୁସି ନେଲେ ଆମର ଗୁରୁବାରୀ ମେହେରକୁ। ସେଥି ଭୁସି ନେଲେ, ଏତ୍କି ଭୁସି ନେଲେ ଯେ ବହୁତ ବ୍ଲିଡ଼ିଂ ହେଲା, ବହୁତ ବ୍ଲଡ ହେଲା, ବାହାରଲା, ସେ ମରିଗଲେ ସେନୁ। ତ ଆଜ୍ ତକ୍ ଆମର ଓଡ଼ିଶାର ସରକାର ଇ ଗୁରୁବାରୀ ମେହେର ବାଗିର ଆନ୍ଦୋଳନରତ ସ୍ୱାଧୀନତା ସଂଗ୍ରାମୀକେ ମର୍ଯ୍ୟାଦା ନାଇଁ ଦେବାର୍ ତାଲେ ସ୍ୱାଧୀନତା ସଂଗ୍ରାମୀ ବୋଲିକରି। ଆପଣମାନଙ୍କୁ ସମକୁ ମୋର ଇ ଭିଡ଼ିଓ ମାଧ୍ୟମରେ ଅନୁରୋଧ ଯେ ଯେନ୍ ପରୀ ବେଉଆ ଯେନ୍ ଅଛନ୍, ଯେନ୍ ଆମର ଇରମର, ତାହାକୁ ଯେନ୍ତା ସ୍ୱାଧୀନତା ସଂଗ୍ରାମୀ, ଆମର ଗୁରୁବାରୀ ମେହେର ବି ତାକର ଇତିହାସ ଆର୍ ମୁଇଁ ତାକର ବାୟୋଡାଟା ଆର୍ ଟିକେ ଏତ୍କା ଜାନବାର୍ ଲାଗି ବି ଚେଷ୍ଟା କରୁଛେଁ ମୁଇଁ। ମୁଇଁ ଯେତ୍କି ଜାନିଛେଁ ଏତ୍କିରେ ମୁଇଁ କାନ୍ଦି ପକାଲି। ଗଲା 28 ତାରିଖ ଥିଲା ତାକର, ଯେନ୍ ମରିଯାଇଥିଲେ ତାକର ଇଟା ଥିଲା, ଶ୍ରଦ୍ଧାଞ୍ଜଳି ଥିଲା। ଆମେ କିହି ସୋର୍ ନାଇଁ କରବାର୍। 30 ତାରିଖ ଏନ୍ତା ମରିଥିଲେ, ପୁଲିସ ମାନଙ୍କର ବାୟୋନେଟ୍ ମାଡ଼ରେ ସେ ମରିଥିଲେ। ଆରୁ ପଶ୍ଚିମ ଓଡ଼ିଶା ଯେନ୍ ସ୍ୱାଧୀନତା ସଂଗ୍ରାମର ଲାଗି ଯେନ୍ ନେ ଲଢ଼ି ବୋଲିକରି କହେସନ୍, ଆର୍ ଲେଡ଼ିସ୍ ମାନେ ନେ ଲଢ଼ି ବୋଲିକରି କହେସନ୍, ତାହାକୁ ଗୁଟେ ଶକ୍ତ ଚାପୁଡ଼ା ଏ। ପଶ୍ଚିମ ଓଡ଼ିଶାର ଭାଷାବିତ୍, ଗବେଷକ ମାନେ ଗବେଷଣା କରୁନ୍, ତାକର ଅରିଜିନାଲ ଫଟୋଟି ଆମର ନେନ, 1947 ମସିହାର ଲୋକ ଗୁଟେକର, ମାଇକିନା ଗୁଟେକର ଫଟୋ ନେନ, ଯେ କି ଇଂରେଜ ମାନଙ୍କର ସାଙ୍ଗେ ଲଢ଼ବାର୍ ଲାଗି 20,000 ଲୋକ ଏକତ୍ରିତ କରିକରି ଜେଲ୍ ଭାଙ୍ଗିକରି ଆମର ଭାରତୀୟ କଏଦୀ ମାନଙ୍କୁ ମୁକଲେଇ ଆନିଥିଲେ। ଖଜଣା ଦେବାର ବା ଯେନ୍ ବିରୋଧ କରିଥିଲେ, ତାହାକୁ ଯେନ୍ ବିରୋଧ, ବନ୍ଦ କରାହେଇଥିଲା, ଜେଲ୍ରେ ରଖାହେଇଥିଲା, ତାହାକୁ ମୁକୁଲେଇକରି ଆନିଥିଲେ ଗୁରୁବାରୀ ମେହେର ବାଗିର ସ୍ୱାଧୀନତା ସଂଗ୍ରାମୀମାନେ। ତ ଓଡ଼ିଶା ସରକାରକେ ଏ ଭିଡ଼ିଓ ମାଧ୍ୟମରେ ମୁଇଁ ଅନୁରୋଧ କରୁଛେଁ, ଗୁରୁବାରୀ ମେହେରକେ ଉଚିତ ନ୍ୟାୟ ଦିଆଯାଉ, ତାହାକୁ ସ୍ୱାଧୀନତା ସଂଗ୍ରାମୀର ଗୁଟେ ମାନ୍ୟତା ଦିଆଯାଉ। ତାରପରେ ଇ ଯେନ୍ ଗୁରୁବାରୀ ମେହେରର କିଛି ବାୟୋଡାଟା କାହାରିକର ପାଖେ ନେନ, ତାକର ବାବଦରେ ସଭେ ଜାନୁ, ସେ ଗୁରୁବାରୀ ମେହେର କିଏ, କାଣା ଏ, କାଣା କରିଛନ୍ ତାହା ଜାନୁ, ଆର୍ ଗୁରୁବାରୀ ମେହେରକେ ସମ୍ମାନ ଦଉଁ, ଆର୍ ଗୁରୁବାରୀ ମେହେରର ଆତ୍ମକଥାକେ ଆମେ ଚାରିଆଡ଼େ ପ୍ରଚାର ପ୍ରସାର କରୁଁ, ତାହାପରେ ଆମର୍ ସୋନପୁର ମାଟି, ସୁବର୍ଣ୍ଣପୁର ମାଟି, ପଶ୍ଚିମ ଓଡ଼ିଶା ମାଟି ଧନ୍ୟ ହେବା। ଏତ୍କି କହିକି ରହୁଛେଁ। ଜୁହାର, ଜୟ ମା ସମଲେଇ। ଦରକାର ପଡ଼ଲେ ଫେର୍ ଗୁଟେ ଭିଡ଼ିଓ ବନାମି, ସେତ୍କି ବେଲେ ରହୁଛେଁ। ଜୟ ଶ୍ରୀ ରାମ।